ମା, ତୋର ନାଁ ଗାଁ ହେବାରଟା ହେଲା ଯେ। ହେଲେ କାଁ କରିବୁ, ମତେ ଟିକେ ଆଚାର ଟିକେ ଦରକାର। ମାମୁଁ ଗୋ, ଆଗୋ ପିଲା, ତମେ ଯେନ୍ତା ମତେ କଥାଟେ ପଚରାଲ ଗୋ ମାମୁଁ, ମୁଇଁ ବି ତମକେ ହେନ୍ତା କଥାଟେ ପଚରାମି ବୋଲୁଛେ। ଏ ମା, ମତେ ଏଖାନ କାଇଁ କଥା ପଚରାବୁ? ମାମୁଁ ଗୋ, ମୁଇଁ ବାକି ନିଏ ନାଇଁ କି ବାକି ଦିଏ ନାଇଁ, ଜାନଛ କି ନାଇଁ? ଓହୋ, ବାକି ନିଅ ନାଇଁ କି ଦିଅ ନାଇଁ? ହଏ। ମୁଇଁ କାଁ ସେ ଦେଶ ଖାଇଛ ବୋଲୁଥିଲି। ନାଇଁ ଗୋ ମାମୁଁ, ବାକି ନାଇଁ ଦେସି କି ବାକି ନାଇଁ ନେସି ଗୋ ପିଲା। ହଏ, ତୁମେ ସେଟା ନାଇଁ। ହଏ ଗୋ ମାମୁଁ, ଆଗୋ ପିଲା। ଆଜେ ମୋର୍ ବୋହୁକେ ଦେଖିଛ କାଁ ଗୋ ମାମୁଁ? ଏ ମା, କାଁ ବୋଇଲ? ମୋର୍ ବୋହୁକେ ଦେଖିଛ କାଁ ବୋଲୁଛେଁ? ଏ ମା, ତୁମର ବୋହୁ ତ ବୋହୁ। ହଏ, ହଏ। ତାର ଜିନିଷ କି ତାର ଲୁଗାପଟା କିଛି ନି ଦେଖି ପୁତା। ସତେ କାଁ ଗୋ ମାମୁଁ? ହଏ ଗୋ। ଆଗୋ ମାମୁଁ। ମୁଇଁ ଶୁଇ ପଡ଼ିଥିଲି ଗୋ ପିଲା। ମୋର୍ ବୋହୁ ଉଠିନା କେନ୍ ଆଡ଼େ ଯାଇଛନ୍ ଯେ, ମୁଇଁ ଖୁଜିନୁରି ନାଇଁ ପାଇବାର ବୋଲୁଛେଁ। ଏ ମା, ବାଇଚା କେନ୍ ଲଟି ବୁଟା ଭିତରେ ଥିବା। ସତେ କାଁ? ବାଇଚା ଟୁ ଲାଗିଥିବା ଜବରଦସ୍ତ ଯାଇଥିବା। ମାମୁଁ ଗୋ, କାଁ ହେଲା ଯେ ତୁମେ ଆଜି ଏନ୍ତା ଏନ୍ତା ହଉଛ ଗୋ ମାମୁଁ? ଏ ମା, କୁଛୁ ନାଇଁ, ଶୁଣୁ ରେ। ସତେ କାଁ? ମାମୁଁ ଗୋ, ଏ ଧନ ଆରେ, ଆରେ, ଆରେ ମୋର୍ ବହୁ ରାନୀ। ଏ ମା, ଆଇବା ନ ଦେଖେ ତୋରା ପିଠିଆ। ଏ ସୁନା ଆରେ, ଆରେ, ଆରେ ମୋର୍ ଗେହ୍ଲି ରାନୀ। ଓଏ! ଆରେ କେନକେ ଗଲୁ ଏକଲା କରି, କେନକେ ଗଲୁ ଏକଲା କରି, ନାଇଁ ପାରୁଛେଁ ଜାନି ରେ, ନାଇଁ ପାରୁଛେଁ ଜାନି। ଓହୋ! ଏ ଧନ ଆରେ, ଆରେ, ଆରେ ମୋର୍ ବହୁ ରାନୀ। ଏ ମା, ଦେଖା, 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 ଛୁଟେ ଛୁଟେ ଅଛେ। ସତେ କ୍ୟାଁ? ଏ ଧନ ଆରେ, ଆରେ, ଆରେ ମୋର୍ ବହୁ ରାନୀ। ଓହୋ! ମାମୁଁ ଗୋ, ଏ ଧନ ଆରେ, ଆରେ, ଆରେ ମୋର୍ ବହୁ ରାନୀ। ଆରେ, ଆରେ, ଆରେ ମୋର୍ ଗେହ୍ଲି ରାନୀ। କେନକେ ଗଲୁ ଏକଲା କରି, ନାଇଁ ପାରୁଛେଁ ଜାନି ରେ, ନାଇଁ ପାରୁଛେଁ ଜାନି। ଆରେ, ଆରେ, ଆରେ ମୋର୍ ବହୁ ରାନୀ। ଆରେ, ଆରେ, ଆରେ ମୋର୍ ଗେହ୍ଲି ରାନୀ। ଆଗୋ ମାମୁଁ, କେନ୍ତା ଗୁଲଗୁଲା ଜାନିଛ? ମାମୁଁ ଗୋ, ଆଗୋ ଖଜୁରୀ ଗଛକେ ମାରିଲେ ତାର ରସ ପଡଲା ତଲେ। ଖଜୁରୀ ଗଛକେ ମାରିଲେ ତାର ରସ ପଡଲା ତଲେ। କେନ୍ତା ଲାଗୁଛେ ମାମୁଁ, ଏକଲା ଥିଲା ବେଲେ ଗୋ ମାମୁଁ, ଏକଲା ଥିଲା ବେଲେ। କାଁ ବଲବା? ଇଠାନେ କାଁ ବଲବା? କାଁ ବଲବା? ଏ ଯା, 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 ଫୁଟା, ଯା, ଫୁଟା, କିନ୍ଦିରି, କିନ୍ଦିରି, ଛୁଆ ଫୁଟା, ଛୁଆ ଫୁଟା, ଛୁଆ ଫୁଟା ବଲବା। ମା ଗୋ, ତୁମର ହାତ ଧରି ତୁମର ଚୁପ୍ କହେବା ଖାଲି ବଲୁଛେ। ଏ, ଆଜ କିଏ କରୁଛୁ ବୋଲେ ଜାନୁ ହାତ କହେବା। କାଣା ଛୁଆ? ପିଲାର ହାତ କହେବା ରେ। ସତେ କ୍ୟାଁ? ବହୁତ ଟିକେ ଶୁଣମା। ଇଠାନେ କାଁ ବଲବା? ହାଡ଼କେ ଚାଲ, ହାଡ଼କେ ଚାଲ, ହାଡ଼କେ ଚାଲ ବଲବା। ଆଗୋ ମାମୁଁ, ଇଟା କହେଲା। ଏ ମା, ଇଟା ପହଲାଟା ବେଶ ବାଇ ଚାନ୍ସ ପିଛଲି ଯାଇଥିବ ବୋଲେ କିଆଁ ରେ? ହେନ୍ତା କ୍ୟାଁ? ମା ଗୋ, ତୁମର ମୁହଁ ତ କଥା କହିଛି, ମୋର୍ ହାତ ନାଇଁ କହିଛି, ଗାର୍ କାଁ ହେଲେ ମୋର୍ ମୁଲା ତ ବୋଲୁଛେ। ଇଜନ କାଁ ବଲବା, ଶୁନବୁ? କାଁ ବଲବା? ଇଜନ ହାୟ ଲାବା ଖାଏ ରେ। ସତେ କ୍ୟାଁ? ଜାମ ଫୁଟା, ଜାମ ଫୁଟା, କିନ୍ଦିରି କିନ୍ଦିରି ଛୁଆ ଫୁଟା, ବୁଢ଼ାକେ ଝୁକୁରି ଛୁଆ ଫୁଟା, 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 ଜଲଦି ଫୁଟା। ସତେ କ୍ୟାଁ? ହଏ। କହ ତ ଟିକେ। ଶୁନ। ସତେ କ୍ୟାଁ? ଆଗୋ ମାମୁଁ, ଆରେ ଦେଖିଛୁ କାଁ କହ ମାମୁଁ, ନାଇଁ କର ଡେରି। ଇଠାନେ ମୋର ବହୁତ ଲାବା କୁନ୍ଦିଆ ମାରି। ଦେଖିଛୁ କାଁ କହ ମାମୁଁ, ନାଇଁ କର ଡେରି। ଇଠାନେ ମୋର ବହୁତ ଲାବା କୁନ୍ଦିଆ ମାରି। କୁକୁଦିଆ କଲା ବାଲେ, କୁକୁଦିଆ କଲା ବାଲେ, ମାରିଥିଲା ଫିଟକିରି। ମାମୁଁ ଗୋ। ଓ। କାଁ ହେଲା ଯେ ହେନ୍ତା ହେତ ଗୋ ମାମୁଁ? ଏ ମା, ତତେ ଦେଖଲେ ମୋର୍ ଦୁହି ଛିଟା ଟାନି ଦଉଛେ ଇଆଡ଼େ। ଆଗୋ ମାମୁଁ। ଓ। ମାମୁଁ ଗୋ। ଓ। ଆଗୋ ସାନ ଚହକା, ବଡ଼ ଚହକା, ନାପଲେ ଜୁଗଲେ ସଭେ ଏକା ଗୋ ମାମୁଁ। ଏ ମାମୁଁ, ଟିକେ ହେଲେ କାଣେ ହେଲେ ଡେଙ୍ଗିଥିବି। ନାଇଁ ଗୋ ମାମୁଁ, ତମର ହାତେ ଗଲା ତମେ ନାପି ଦେଖ, 3 ହାତ କାଣେ ଥିବ। ଆର୍ ମୋର୍ ହାତେ ଗଲା ମୁଇଁ ନାପି ହେମି, 3 ହାତ କାଣେ ଅଛେ। କାଁ ଯେ ହେନ୍ତା ହେସ ଗୋ ମାମୁଁ? ନାପମା ନା। ସତେ କ୍ୟାଁ? ମାମୁଁ ଗୋ, ଦେଖ ନା।